So hey guys, welcome back to my channel. ତ 2 ଦିନ ହେଇଗଲା ଭିଡ଼ିଓ ପୋଷ୍ଟ କରି ନାଇଁ ପାରତେ। ଗାଁରେ ଅଛେଁ ବେଲେ ନେଟୱାର୍କ ଇସ୍ୟୁ ଗାଇଜ୍। ଆଉ ଏଟା ଦେଖିପାରୁଥିବ, ଦାଦା ଗାଧି ଆସିଥିଲେ। ଚଲ, ଆଜିର୍ ଦିନ କେନ୍ତା ଷ୍ଟାର୍ଟ ହଉଛେ, କେନ୍ତା ଏଣ୍ଡ ହଉଛେ, ସବୁ ଦେଖଉଛେ। ଆଉ ଫିଲହାଲ ତ ମୁଇଁ କାଣା ଗୁଟେ ଖାଇମି ଯାଏସି, ଭୋକ୍ ଲାଗଲାନ। କାଣା ଗୁଟେ ଭାଜବାରେ ପଡ଼ବା ଗାଇସ୍, ମତେ ଖାଇବାର ଅଛେ ପଖାଳ। ଆଉ ମୁଇଁ ଭାବୁଛେଁ ବାଇଗଣ ଭାଜମି ବୋଲି, ବାଇଗଣ ତୁଲି ଆଇଛେଁ ଦେଖ। ହଁ, ଏଇଟା ଅଛି, ବାଇଗଣ ତୁଲି ଦଉଛି ଦେଖ, ସିଆଡ଼େ ମିର୍ଚା ଅଛି। ତ ଗାଇସ୍, ଭାତ ରେଡ଼ି ହେଇଗଲା ଦେଖ, ଏଇଟା ବାସି ପଖାଳ, ସାଙ୍ଗେ ମିର୍ଚା ଅଛେ। ଆଉ ଏଇଟା କାଣା ଗୋଟେ ତରକାରୀଟେ, ଆଉ ଏଇଟା ମୁଇଁ ଏବେ ଜଷ୍ଟ ଭାଜିଛେଁ ମୁଇଁ ନିଜେ। ତ ମୁଇଁ ତୁମର ସାଙ୍ଗେ ଖାଇକରି ମିଲୁଛେଁ। ଗାଇସ୍, ଆମେ ଯାଉଛୁଁ ଟିକେ ନଦୀ ଆଡ଼େ, ଲାଇନ୍ ଲଗାବାର ଅଛି ଯେ, କେନ୍ତା ଯାଏସୁଁ ଦେଖୁଛେଁ କେନ୍ତା ରାସ୍ତାରେ। ଧାନରେ ଲାଇନ୍ ଲଗାବାର ଅଛି, ବେଲେ ମଟର ଲଗାବାର ଅଛି, ସରି। ଦେଖ, ଏଇଟା ହଉଛେ ରାସ୍ତା। ସିଆଡ଼େ ଯାଉଛନ୍ ଦୁଇ ଜଣ, ଇଆଡ଼ୁ ଏଇଟା ଏନ୍ତା ଯିମୁ। ବାବରେ। ତ ଚାଲ ସେନକେ ଯାଇକରି ଦେଖୁଛେଁ କେନ୍ତା ଦିଶୁଛେ ସେ ଜାଗା ଯେ, କେନ୍ତା ଜାଗାରେ ଲଗାସୁଁ ଯେ। ତ ଗାଇସ୍, ଆମେ ଆସିଗଲୁ ନା ଯେନ୍ ଜାଗାରେ ମଟର ଲଗା ହେସି, ଦେଖୁଛେଁ ତମକେ, ନଦୀ ତଲେ ପୁରା। ଦେଖ। ହେଟା ପେନ୍ ହେ। ହଁ, ନାଇଁ, ହେଟା ଚାହା ହେ। ଏଇଟା ମଟର ଲଗା ହେଇଛେ। ଏଇଟା ମୋର୍ ବବା ହେ। ଏଇଟା କୁକୁର ହେ। ଆ, ଆ। ଲଗଉଛେ ମଟର ଇଆଜୁନ୍। ଦେଖ ଗାଇସ୍, କେନ୍ତା ଲଗଉଛେ ଯେ। ହେଲା ରେ? ମତେ ନି ଦେଖାବ, ମୁଇଁ ଡରସି ଟିକେ। ହେ ବୋ। ଆଉ ଏଇଟା ନଦୀ ଅଛେ, ଦେଖ ଏଇଟା ପୁରା ଚାରିଆଡ଼େ। ଇଥିରେ ଝୁଲବା ବୋଲେ ଇହାଛେନ୍, ହେଥିର ଲାଗି ଏଇଟା ଧରି ଦେଇଛେଁ, ଏଇଟା ଇଥିରେ ଝୁଲବା। ଝୁଲୁ? କେନ୍ ଝୁଲବେ? ହଁ। ଏକା ଛାଡ଼ି ଦେଲୁ। ଯା। ନା ଯିମି। ହେନକେ ଯା। ଘୁଗୁଡ଼ା ଗୁଡ଼ି ନ ଦେଖି ତ ଆମେ କୁଟବେ ନାଇଁ ହେଲେ ମୁହେଁ କାଣା। ନାଇଁ ନା ରେ। ଭଲସେ ଧର୍ ବାକି। ପାଏନ୍ ଆଡ଼େ ଯା ରେ, ପାଏନ୍ ଆଡ଼େ, ହାଡ଼େ ପଡ଼ଲେ ପ୍ରୋବ୍ଲେମ୍ ହେବା। ହେଟା ମୁହେଁ ମୁହେଁ ବାଜବା ଯେ। ନି ବାଜେ ରେ, ଯା। ରହ, କେତେ ଦୂର ଯିମି? ଆରାମ ସେ ଯା, ହାତ ଧରିକରି ପୁରା। ଯା, ଯା। ଯା ରେ। ନି ଛିଡ଼େ ରେ। ସବୁକେ ଧର୍, ନି ଛିଡ଼େ। କିଛି ନି ହୁଏ। ହେଟା ହାଡ଼େ ଗଲେ ହେଟା ଉପର ହେଇଯିବା ଯେ। ଇଏ ବୁଆ। ଦେଖଲ ଗାଇସ୍, ଏନ୍ତା ଝୁଲା ଯାଏସି। ଟିକେ ଝୁଲବା ବେଲେ ଝୁଲବ। ତ ଗାଇସ୍, ଏଇଟା ଦେଖିଛେ ନି ଦେଖୁଛ ଏଇଟା? ଯେତେ ବି ଚାରିଆଡ଼େ ଦେଖୁଛେଁ ର, ପୁରା ସେ ଲାଷ୍ଟ ତକ୍ ଏଇଟା ଅଛେ। ଏଇଟା ଇଆଡ଼େ ଏତେ ଦର। ଏଇଟା ସବୁ ଆମରଟା ନାଇଁ ସେ। ଆମରଟା ନାଇଁ ସେ ଗାଇସ୍, ସରି। ଚଲ। ଏ, ଟିକେ ପଲେଇ ଆଇଥିବ ପହଲାଟା। Guys, this is day 2. ଆଉ କାଲି ହେନ୍ତା କିଛି ଇଣ୍ଟରେଷ୍ଟିଂ ନି କରି ବୋଲେ ଭ୍ଲଗ୍ ଏକା ନି ବନେଇ। ଆଉ ମୁଇଁ ବସିଛେଁ ଦୁକାନେ, ପଢ଼ୁଥିଲି। ଆଉ ଆଜିକା ପାଗ ବଢ଼ିଆ କରିଛେ। ଦେଖ, ଏନ୍ତା ଦିଶୁଛେ, ଖରା ଖରି କିଛି ନାଇଁ। ଆଉ ଆମେ ଆଜି କାଣା କାଣା ପ୍ଲାନ୍ କରମୁ ବେଲେ ଦେଖାମି, କର୍ମା ଫେର୍। ଦେଖମା ହେନ୍ତା କିଛି ଇଣ୍ଟରେଷ୍ଟିଂ ହେବା ବେଲେ ଦେଖୁଛେ। ହାୟ, ଫିଲହାଲ ତ ଝୁମୁରା ଲାଗୁଛେ। ଗାଇସ୍, ଟାଇମ୍ ହେଇଗଲାନ 5, ଆଉ ଆମେ ଯାଉଛୁଁ ଗୁଟେ ଟେଲର୍ ନିକେ, ମୋର୍ କଲେଜ୍ ଡ୍ରେସ୍ ସିଲାବାର୍ ଲାଗି ଦେଇଥିଲି। ତୁମେ ଜାଣିଥିବ ମୁଇଁ କେନ୍ତା ଡ୍ରେସ୍ରେ କଲେଜ୍ ଯାଉଥିଲି ଯେ, ଗଲା ଭ୍ଲଗ୍ ମାନକେ ଦେଖିଥିବ। ତ ଯୋଉ ମୋର୍ କଲେଜ୍ ଡ୍ରେସ୍ ସିଲେଇଛେ କି କାଣା ଯେ କିଏ ଜାନେ, ଚାର୍ ଥର ଆସ୍ନି ନ। ନାଇଁ ସିଲେଇଥିଲେ ଆଜିକା ହୁଡ଼ା ଖାଇବା ଏନ୍ତା ଲାଗୁଛେ। ଦେଖୁଛେଁ। ନାଇଁ ବୋ, କେନ୍ତା ଅବସ୍ଥା ଅଛେ, ନାଇଁ କର୍, ନାଇଁ କର୍, ନାଇଁ କର୍ ରେ ପାଗଲ୍। ଇଟା ଗୁଟେ ପାଗଲଟେ। କେନ୍ତା ବସିଛେ ନି ଦେଖବାର୍ କେ? ହେଁ? ମୁଇଁ ତ ବୁଢ଼ା ବୁଢ଼ୀ ପୁରା। ଶୁନୁଛ କି ନି ଗାଇସ୍ ମାନେ ବଲ୍? ଏ, ଶୁନୁଛ କି ନି ମୋର୍ ଗାନା? ଏ ବୋ, ନାଇଁ କର୍। ହ୍ୟାଲୋ, ନି କର ବଇନି ନୁ। ତୋର ହାତ କାଣା ହେଇଛେ ଦେଖି ଦେ। ମୋର୍ ହାତ କିନି କାନା ଗୁଟେ ବାହାରିଥିଲା ଯେ କଟି ଯାଇଛେ। କାନା ଗୁଟେ। ଓଏ, କାଣା ଗୁଟେ ବାହାରିଥିଲା ସତେ। ଡାକ୍ତର ନିକେ ଯାଇଥିନି ଯେ କିନି, ଇଟାକେ ଭଲ୍ ସେ କହେମି, ଆଗାଡ଼ି କରବୁ ବୋଇଲେ ପୁରା ଭଲ୍ ସେ କହେମି ଯେ। କାଣା କହେମି ରେ? ହ୍ୟାଲୋ ଗାଇସ୍, ଆମର ମାନେ ଆଣ୍ଟି ଦେଖ। ସମିତା କହିଦେ ରେ। କହିଦେ ରେ। କହିଦେ ରେ ମୁଟି। ହ୍ୟାଲୋ ଦାମୁର ମାନେ। ନାଇଁ, ନାଇଁ ବୋ, ହ୍ୟାଲୋ ଫ୍ରେଣ୍ଡ ମାନେ। ଏତାର ତ କାଣା ବାହାରିଛେ ଯେ ସୁଜି ଭୁସିଛନ୍ ଯେ ରୋଡ ସାରା କାନ୍ଦି। ତାପରେ, ହଁ। ତାପରେ ହଁ। କେନୁ କାନ୍ଦି କରି ଆଇଥିନି? ତୁଇ ସିନା ଜାନ। ଘରେ ମୋର ମାନେ ଲାଲ ଲାଲ। ଏଥିରେ ଏତେ ଖତରା ଲୋକଟେ ତୁଇ। କରତି ମତେ ଟିକେ ଇଏ। ଏଇ ଜୁଲି, ଆ ତ ଟିକେ। ଆ ତ। ଦେଖ, ସେ ପୁରା ୱାସରୁମ୍ ଗଲାନ, କେନ ଗୋଟେ ଟଏଲେଟ୍ ବନେଇକି ଗଲାନ। ୱାସରୁମ୍ ଯାଇଛେ। ଆ ଦେଖ, ଦେଖ, ଇଆଡ଼େ ଦେଖ। କିଏ? ଇଆଡ଼େ ଝୁମି ଝୁମି ଗଲେନ ଦେଖ। ହେ ବବା କେଁ? ହଏ। ସୂର୍ଯ୍ୟକାନ୍ତି। ଓଇ। ସୂର୍ଯ୍ୟକାନ୍ତି। ଝୁଲି। କାଁ ରେ? କାକା ଲୋକେ ରେ ବୋଲସନ୍। ନାଇଁ କହି। କେନ୍ତା ଯାଇକରି ଠିଆ ଉଠିଛେ ଦେଖ। ତ ଗାଇସ୍, ହ୍ୟାଲୋ। ମୁଇଁ ଯାଇଥିନି ମିନି ଟେଲର୍ ନିକେ, ଆଉ ସେ ଟିକେ ପରେ ଆସବ ଯେ ବେଲା ଯେ ପଲେଇ ଆସନି। କେନ୍ ଅଛ? ଆଉ ଦେଖି ପାରୁଥିବ ଏମାନେ କାଁ କରୁଛନ୍ ଯେ ଏନେ। କାଏଁ ସୁନା ନୁରୁଛୁ ତୋର୍ ନାକ୍ ଭିତରେ? କଟି ଯାଇଛେ ଯେ ଟିକେ କଷ୍ଟ ଲାଗୁଛେ। ହେ ବୋ। ହଁ, ପୁରା ରିଏଲି। ନି ଶୁଭବାର୍ ବୋ, କାଁ କରୁଛ? ନୂଆ ନୂଆ ଗୁଟେ ବଡ଼ଟେ ପାଇଛେ ଯେ କେତେ କଥା ଲାଗୁଛି। ନା। ଇଟା।